ମୁଇଁ ହଉଛେଁ ଆକାଶ ସାହୁ, ଆର୍ ମୁଇଁ ଦୁନିଆର କିଛି ସବକର୍ନୁ ଖତରନାକ ଜାଗାନ କିଛି ଜବରଦସ୍ତ ଚୁନତିର ସାମନା କରବାର୍କେ ଯାଉଛେଁ, ଯେନ ବଞ୍ଚି ରହବାର୍ ଲାଗି ତମକୁ କିଛି ଟ୍ରିକ୍ ଦରକାର। ସେ ଟ୍ରିକ୍ ମୁଇଁ ତମକୁ ଶିଖାମି। ତ ଆଜି ମୁଇଁ ଧୁଆଁଭଟାର ଜଙ୍ଗଲକେ ସରଭାଇଭ କରବାର୍ ଲାଗି ଆସିଛେଁ। ତ ଆମେ ଯେନ୍ ଠାନେ କି ତମେ ଦେଖବାର୍କେ ପାଏବ ବଡ଼ ବଡ଼ ଘାଟି, ବଡ଼ ବଡ଼ ଗଛ୍ ଆର୍ ଭାଲୁ କେନ ରହୁଥିଲା ଯେ। ସିଆଡ଼େ ଯେନ ଭାଲୁ ନି ରହୁଥିଲା, ଆମକୁ ସେ ଜାଗା ଦେଖବାର୍କେ ମିଲିଗଲାନ, ତ ଆମେ ବହୁତ ଜଲ୍ଦି Man versus Wild with Akash Sahu. ଧୁମାଭଟ୍ଟା ଜଙ୍ଗଲକେ ଆସବାର୍ ଲାଗି ରାସ୍ତାଘାଟ ନିନ, ତ ମୁଇଁ ଆମର୍ ହେଲିକପ୍ଟର ଥୁ ଧୁମାଭଟ୍ଟା ଜଙ୍ଗଲକେ ଲ୍ୟାଣ୍ଡିଂ କରିଛେଁ, ଯେନ୍ଟାକି ବହୁତ ବଡ଼ ଭୟଙ୍କର ଜଙ୍ଗଲ। କେନ୍ତା କେନ୍ତା ଜାଗାମାନେ ଅଛେ, ଆଗକେ ଆମେ ଦେଖମା। ଯଦି ତମେ କେବେ ଭୁଲରେ ଧୁମାଭଟ୍ଟା ଜଙ୍ଗଲ ଥି ହଜି ଯାଇଛ ବଏଲେ, ଇ ଭିଡିଓ ଯଦି ତମେ ଦେଖୁଛ ବଏଲେ ସୋର୍ ପାଏବ କେନ୍ତା କରି ଧୁମାଭଟ୍ଟା ଜଙ୍ଗଲରେ ସରଭାଇଭ କରବାର୍କେ ପଡ଼୍ସି। ଆରୁ ଆଘର ଲୋକମାନେ କହୁଥିଲେ ଯେ ପରେ ଧୁମାଭଟ୍ଟାର ଜଙ୍ଗଲ ଥି ଭାଲୁ ଗୁଟେ ବି ରହୁଥିଲା ବୋଲି। ତ ଗାଇସ୍, ଦେଖବାର୍କେ ପାଉଥିବେ, ଇଟା ମୁଇଁ ଧୁମାଭଟ୍ଟାର ବହୁତ ବଡ଼ ଜଙ୍ଗଲ ଗୁଟେକେ ଆସିଛେଁ, ଯେନ୍ଟା କି ମତେ ଇଠାନେ ସରଭାଇଭ କରବାର୍ ଅଛେ, ଯେନ୍ଟା କି ପୁରା ଚାରିଆଡ଼େ କିହେ ନିନ, ପୁରା ଇଠାନେ ଆମକୁ ସରଭାଇଭ କରବାର୍ ଅଛେ। ତ ଆଗକେ ବଢ଼ମା, କାଣା କାଣା ଦେଖମା। ତ ଦେଖବାର୍କେ ପାଉଥିବ ଡୁଲି ମାନେ କେନ୍ତା ଖାଲ୍ ଅଛେ। ଏନ୍ତା ଡୁଲି ଥି ଚାଲବାର୍ ଲାଗି ବି ବହୁତ ଟ୍ରେନିଂ ନେବାର୍ ପଡ଼୍ସି, ଯେନ୍ଟା କି ଗୁଟେ ବରଷର ଟ୍ରେନିଂ ରହେସି। ଆଉ ଡୁଲି ଥି ଚାଲଲା ବେଲେ କମ୍ ସେ କମ୍ ବାଡ଼ି ଗୁଟେ ହାତେ ଧରିଥିବ, କାଁଜେ କି କେନ୍ ଆଡ଼ୁ କେନ୍ ପଶୁ ପଲେଇ ଆସଲେ ତାହାକେ ବଞ୍ଚବାର୍ ଲାଗି ତମକୁ ସୁବିଧା ହେବା। ତ ଆମେ ଆଗକେ ବଢ଼ମା, କାଣା କାଣା ଅଛେ ଯେ। ତ ମତେ କିଛି ଦେଖବାର୍କେ ମିଲଲା, ଇହାଦେ ଜଙ୍ଗଲ ଭିତରେ କାଣା ଗୁଟେ ସାୟଦ୍ ଯାଉଛେ। ତ ସେଟାକେ ବହୁତ ଦୂର୍ କୁଦାନୁ, ହେଲେ ପଲେଇ ଗଲା ନି ପାଇ। ତ ଇହାଦେ ଆମେ କେନ୍ତା କରି ବଉଁଶ ଗଛ୍ ଭିତରୁ ବାହାରବାର୍କେ ହେସି, ସେଟା ଦେଖଉଛୁଁ ତମକୁ। ତ ଭଲ୍ କରି ଦେଖ, ଇ ହିସାବେ ତମେ ବଉଁଶ ବୁଦାଠୁ ବାହାରବ। ବହୁତ ବହୁତ ଦୂର ତକ୍ କିଛି ନି ଦିଶବାର୍, ପୁରା ସବୁଆଡ଼େ ଜଙ୍ଗଲ ହିଁ ଜଙ୍ଗଲ, ପୁରା ବହୁତ ଭୟଙ୍କର ଜଙ୍ଗଲ ହେ। ତ ଗାଇସ୍, ଆମକୁ ଜଙ୍ଗଲ ଭିତରେ ବହୁତ ଟାଇମ୍ ହେଇଗଲାନ, ବହୁତ ବେଲୁ କିଛି ଖାଇବାର୍ ନି, ପୁରା ଭୋକ୍ କଲାନ। ଆଉ ଜଙ୍ଗଲ ଥି ତମକୁ ଠିକ୍ ହିସାବେ ରହବାର୍ ଅଛେ ବୋଲେ ତମକୁ କିଛି ନା କିଛି ଖାଇବାର୍ କେ ଦରକାର। ଆରୁ ଜଙ୍ଗଲ ଥି ତ ତମକୁ ହେନ୍ତା କିଛି ଖାଇବାର୍ କେ ନି ମିଲେ, କିରା ପୁତୁଙ୍ଗା, ଝାଟି କୁଟି, ପତର, ଇଟା ସେଟା ଖେଇ କରି କାମ ଚଲାବାର୍ କେ ପଡ଼ବା। ତ ମତେ ସିଆଡ଼େ ଗୁଟେ ବହୁତ ବଡ଼ ଘାଟି ଗୁଟେ ଦେଖବାର୍ କେ ମିଲୁଛେ। ତ ଆମେ ସେ ଘାଟି ନିକେ ଯିମା, ସେ ଉପରେ ବସିକରି କିଛି ଦେଖମା। ଚାଲ, କେନ୍ତା ଅଛି ସେ ଘାଟି, ଚାଲ ଦେଖମା। ତ ଆମେ ସେ ଘାଟି ନିକେ ଇହାଦେ ପହଞ୍ଚିଛୁ, ଦେଖବାର୍ କେ ପାଉଥିବେ ବହୁତ ବଡ଼ ଘାଟି ଗୁଟିଏ। ତ ଇହାଦେ ଆମେ ସେ ଉପରକେ ଚଢ଼ମା, ସେ ଉପରକେ ଗଲେ ଆମକୁ ଜଙ୍ଗଲରୁ ଆମେ ସୁରକ୍ଷା ସହ ରହିପାରମା, କେନ୍ ବାଘ ଭାଲୁ ଜନ୍ତୁ ନି ଆସନ୍। ଲୋକ୍ କହେସନ୍ ଯେ ଇ ଯେନ୍ ଘାଟି ଅଛେ, ଇତାର୍ ତଲେ ପରେ ବହୁତଟେ ବଡ଼ ବଡ଼ ପଥର ଥିଲା ଯେ ସେତୁ ବାନ୍ଧଲା ବେଲେ ଇଠାନୁ ନିଆଗଲା, ସେଥିର ଲାଗି ଇଟା ଗୁଟେ ଘାଟି ହେଇଯାଇଛେ। ତ ଦେଖବାର୍କେ ପାଉଥିବେ ବହୁତ ବଡ଼ ଘାଟି ଏ, ଚଢ଼ବାର୍ ଲାଗି ବହୁତ ଅସୁବିଧା ହଉଛେ। ହେଲେ ଆମର୍ ନ ଚଢ଼ବାର୍ ଲାଗି ସାମାନ ଅଛେ, ଯେନ୍ଟା କି ରସି ବଲସନ୍। ତ ରସିକେ ଆମେ ଉପରକେ ଫିକ୍ମା କେନ୍ ଗଛେ ଗୁଟେ ବାନ୍ଧବାର୍ ଲାଗି। ତ ରସି ବାନ୍ଧି ହେଇଗଲା ଗଛେ, ଇହାଦେ ଆମେ ଚଢ଼ବାର୍କେ ଚେଷ୍ଟା କରୁଛୁଁ। ପୁରା ବହୁତ ମୁସ୍କିଲ୍ ହେ ଉପରକେ ଚଢ଼ବାର୍ଟା, ବହୁତ ଟ୍ରେନିଂ ନେବାର୍ ପଡ଼୍ସି, ବର୍ଷେ 2 ବରଷ। ତ ଦେଖବାର୍କେ ପାଉଥିବେ କେଡ଼େ ବଡ଼ ଘାଟି ଗୁଟେ ଯେ ତମକୁ ଦେଖିକରି ଜନା ପଡୁଥିବା ବହୁତ ମୁସ୍କିଲ୍ ହେ ଏତ୍କି ଜାଗାକେ ଚଢ଼ବାର୍ ଲାଗି। ତ ଗାଇସ୍, ଦେଖବାର୍କେ ପାଉଥିବେ ବହୁତ ବଡ଼ ଘାଟି ଗୁଟେ, ଇହାଦେ ଚଢ଼ି କରି ଆସିଛେଁ। ତ ବହୁତ ସେଁ ଲାଗି ଯାଉଛେ, ଗହଦ ବି ପୁରା ଲିଟର ବାଟେ ବାହାରି ଯାଉଛେ। ତ ଆମେ ଏଠାନେ ଛନେ ବେଲେ ରେଷ୍ଟ ନେମା। ତ ରେଷ୍ଟ ନେବାର ଆଗରୁ ଆମକୁ ଟିକେ ଦେଖବାର୍ ପଡ଼ବା ଚାରିଆଡ଼େ କେନ୍ତା କେନ୍ତା ସିଚୁଏସନ୍ ଅଛେ, ତାରପରେ ଯାଇକିରି ଆମେ ରହିପାରମା, ନହେଲେ ବହୁତଟେ ଜଙ୍ଗଲିଆ ପଶୁମାନେ ଆସିଯାଇ ପାରନ୍। ତ ଗୁଟେ ଉଞ୍ଚା ଜାଗାକେ ଯିମା। ତ ମତେ ସେ ଗଛ ଗୁଟେ ଦିଶଛେ, ଚଢ଼ମା। ଇହାଦେ ଆମେ ଗଛ୍ ଚଢ଼ବାର୍କେ ଯାଉଛୁଁ। ତ ଗଛ୍ ଚଢ଼ବାର୍ ଆଗଲିରୁ ଜୁହାର୍ ଗୁଟେ କରବ ବୋଲେ ଭଲସେ ଚଢ଼ି ହେସି ପରେ। ତ ତ ଗଛ୍ ଚଢ଼ବାର୍ ଲାଗି ବି ବହୁତ ଟ୍ରେନିଂ ନେବାର୍ ପଡ଼୍ସି, କମ୍ ସେ କମ୍ 2 ବରଷ୍। ତ ଏନ୍ତା କରି ଚଢ଼ା ହେସି ଗଛ୍ ଦେଖ। ଗୁଟେ କଥା ସୋର୍ ରଖିଥିବ, ଯଦି କେଭେ ଜଙ୍ଗଲକେ ଗଲ ବୋଲେ ସଦାବେଲେ ଧ୍ୟାନ ରଖବ ଯେ କେନ୍ ଉଁଚା ଜାଗା ଗୁଟେକେ ଚଢ଼ିକରି ପହଲା ଚାରିଆଡ଼େ ଦେଖିଦେବ କି କେନ୍ ସାପ୍ କଣ୍ଟିଆ, ବାଘ ଭାଲୁ, ଜନ୍ତୁ ନି ଦିଶବାର୍ ତ। କାଁଯେ କି ତମେ ଜଙ୍ଗଲ ଥି ଯେତେ ଉଁଚା ଜାଗା ଥି ରହିପାରବ ବୋଲେ ସେତେ ସୁରକ୍ଷାରେ ରହେବ। ତାର୍ ଲାଗି ଆମକୁ ବି ଚେକ୍ କରବାର୍ ପଡ଼ବା ଚାରିଆଡ଼େ ଘେ କେନ୍ତା କେନ୍ତା ଅଛେ ଇଠାନେ ଯେ। ତ ଦେଖବାର୍‌କେ ପାଉଥିବେ ଗାଇସ୍, ଚାରିଆଡ଼େ କିଛି ନିନ, ସଫା ଅଛେ। ତ ଇହାଦେ ଆମେ ଟିକେ ବସମା ଏଠାନେ। ତ ଉତରିସି ମୁଇଁ ଗଛରୁ। ତ ଗଛରୁ ବି ଉତରିବାର୍ ଲାଗି ବହୁତ ଟ୍ରେନିଂ ଦରକାର ଗାଇସ୍, କମ୍ ସେ କମ୍ ବର୍ଷେ 2 ବରଷ। ତ ଆମେ ପୁରା ସବୁଆଡ଼େ ଚେକ୍ କରିଦେନୁ କି ହେନ୍ସି ଆଡ଼େ କିଛି ଖତରା ନି ଦିଶବାର୍। ତ ଆମେ ଇହାଦେ ଟିକେ ରେଷ୍ଟ ନେମା, ଟିକେ ବସମା। ତ ଗାଇସ୍, ଜଙ୍ଗଲ ଜାଗା ଥି କିଛି ଖାଇବାର୍‌କେ ନି ମିଲେ। ଏଠାନେ ତମେ ଝାଟି କୁଟି ପତର କିରା ପତଙ୍ଗା ଖାଇ କରି କାମ ଚଲାବାର୍ ପଡ଼୍ସି। ତ ମତେ ବହୁତ ଭୋକ୍ କରୁଛେ, କାଣା କରମି ଯେ ତ ମୁଇଁ ଭାବି ନି ପାରବାର୍। ପୁରା ପେଟ୍ ଦୁଖେଇ ଗଲାନ। ଖାଇବାର୍ ପିଇବାର୍ ଲାଗି ଏଠାନେ କିଛି ନି ମିଲେ ତମକୁ। ପତର ପୁତରା, ଝାଟି କୁଟି ଖାଇବାର୍‌କେ ମିଲବା। ତ ବହୁତ ଭୋକ୍ କରୁଛେ ପୁରା। କାଁ ଖାମୁ ଗୋ? ମୁଇଁ ବୁଝି ନି ପାରବାର୍ କାଣା ଖାମି ଯେ। ତ କିଛି ତ ଖାଇବାର୍ ପଡ଼ବା। ଜଙ୍ଗଲ ଥି ରହବାର୍ ଲାଗି ତମକୁ କିଛି ଗୁଟେ ହେଲେ ଖାଇବାର୍ ପଡ଼ବା, ଝାଟି କୁଟି ପତର, କିରା ପତଙ୍ଗା ହେଲେ ଆମକୁ ତ ଖାଇବାର୍ ଲାଗି ନି ମିଲବାର୍, କାଁ କରମା, ବହୁତ ଭୋକ୍ ଲାଗୁଛେ। ତମର୍ ଲାଗି ଭୁକେ ବି ରହିଦମା, ହେଲେ କିଛି ଖାଇବାର୍ ଲାଗି ନି ମିଲବାର୍, କାଁ କରମା? କିଛି ପାଇବାର୍। ରହ ରେ, ମୁଇଁ ଜାନଥିନି କି ଖାଇବାର୍ ଲାଗି ନି ମିଲବାର୍ ଇଠାନେ, ବହୁତ ଭୁକେ କାମ ଚଲାବାର୍‌କେ ପଡ଼ବା। ଯିମା ଆର୍ ଗୁଟେ ଜାଗାକେ ଦେଖି ଯିମା। ଶୁନବାର୍‌କେ ପେଇଛେଁ ଯେ ସେଠାନେ ବହୁତ ବହୁତ ବଡ଼ ବଡ଼ ଭାଲୁ ମାନେ ଥିଲେ ସେ ଜଙ୍ଗଲରେ। ତ ଆମେ ଯେ ଦେଖମା ସେଠାନେ ଆକ୍ଚୁଆଲି ଭାଲୁ ଅଛନ୍ କି ଭାଲୁ ନିନ, ଲୋକ୍ ଠକୁଥିଲେ କାଣା ଯେ ଆମେ ପର୍ଦାଫାଶ କରବାର୍ ଲାଗି ଯିମା। ତ ଆମେ ଶୁନବାର୍ ଲାଗି ପାଉଥିନୁ ଇ ବଡ଼, ଇ ଆଖପାଖ ଜଙ୍ଗଲ ଠାନେ କେନ ଭାଲୁ ପରେ ରହୁଥିଲା ଆଗଲେ ଧୁଆଁଟା ଜଙ୍ଗଲ ଥି। ତ ଇ ଧୁଆଁଟା ଜଙ୍ଗଲକେ ଆମେ ଏଇଛୁ ଯେହେତୁ ବୋଲେ ସେ ଭାଲୁର ଜାଗା ବି ଆମକୁ ଦେଖବାର୍‌କେ ପଡ଼ବା। ଆର୍ ଗୁଟେ କଥା ତମକୁ କହବାରଟା ଭୁଲି ଯାଇଥିନି ଯେ ତମେ ଯଦି କେବେ ଏନ୍ତା ଜଙ୍ଗଲ ଥି ଫସିଗଲ ବୋଲେ କାହାକେ କଣ୍ଟାକ୍ଟ କରବାରଟା ବହୁତ ଅସୁବିଧା ହେସି। ତମେ ଏଠାନେ ମୋବାଇଲ ଆନି ନି ପାର, ଯେହେତୁ କି ଏଠାନେ ନେଟୱାର୍କ ନି ଆସେ। ତ ହ୍ୟାଲୋ। ହଁ, ତ ମୁଇଁ କାଣା କହୁଥିନି, ତ ଏଠାନେ ମୋବାଇଲ ନେଟୱାର୍କ ନି ପାଏ, ତ ତମେ ଏଠାନେ ହଜି ଯିବାର ବହୁତ ଚାନ୍ସ ଥିସି। ଯଦି ତମେ ମୋର୍ ଇ ଭିଡ଼ିଓ ଦେଖୁଛ ବୋଇଲେ ଆମେ ସେ ଭାଲୁ ଜାଗା ପହଞ୍ଚିବାର ତକେ ଯେନ୍ ଗ୍ୟାପ୍ ନି ମିଲବା କେଁ, ସେଠାନେ ଭିଡ଼ିଓକେ ଲାଇକ୍, ସେୟାର ଆର୍ କମେଣ୍ଟ କରି ପକାଅ, ଆଉ ସବସ୍କ୍ରାଇବ୍ ବି କରିଦେବ ନୂଆ ଅଛ ବୋଇଲେ, ଭାଲୁ ଦେଖବାର ଅଛି ବୋଇଲେ। ଆଗଲିର ଲୋକମାନେ କହୁଥିଲେ ଯେ ଭାଲୁମାନେ ପରେ ଇ ଜାଗାକେ ଆସନ୍ ଆର୍ ତାକର୍ ପ୍ରାଇଭେଟ୍ କାମ ମାନେ କରନ୍। ତ ଦେଖବାର୍‌କେ ପାଉଥିବେ, ସିଆଡ଼େ ଯେନ ଭାଲୁ ନି ରହୁଥିଲା, ଆମକୁ ସେ ଜାଗା ଦେଖବାର୍‌କେ ମିଲିଗଲାନ। ତ ଆମେ ବହୁତ ଜଲ୍ଦି ପହଞ୍ଚୁଛୁ। Run. ତ ଦେଖବାର୍‌କେ ପାଉଥିବେ, ଇଟା ସେ ଗଛ୍, ଇଟା ସେ ଜାମ୍ ଗଛ୍, ଯେନ୍ ଜାମ୍ ଗଛ୍ କି ଭାଲୁ ରହୁଥିଲା ବୋଲି କହୁଥିଲେ। ତ ସେ କେନ ବସା ଉଠା କରୁଥିଲା, ଟିକେ ଚାଲ ଦେଖମା, ଭିତର ଆଡ଼େ ଆସ। ମତେ ସାୟଦ୍ ଇଟା ଲାଗୁଛେ, ଇଟା ତାର ଗୁମ୍ଫା ବାଗିର୍ ଲାଗୁଛେ ମତେ। ଏଠାନେ ସେ ରହୁଥିଲା, ତାକେ ପାଏନ୍ ପୁନି ଦରକାର ପଡୁଥିଲେ ପିଇବାର୍ ଲାଗି ରହୁଥିଲା ସାୟଦ୍ ଏଠାନେ। ଦେଖ ଗାଇସ୍, ପୁରା ଦେଖ ଆଦେ, ଏଠାନେ ପୁରା ସେ ଭାଲୁ ହଉଥିବା ପୁରା। ଦେଖ, ଏଟା ଚପଲ ଚିହ୍ନା ମାନେ ବି ଅଛେ, ପୁରା ଚପଲ ଚିହ୍ନା ମାନେ ବି ଅଛେ, ପୁରା ଚପଲ ଚିହ୍ନା ମାନେ ବି ଅଛେ। ଦେଖ ଭାଲୁର, ଦେଖ, ପୁରା 8 ନମ୍ବର ଚପଲ ପିନ୍ଧୁଥିଲା ସେ ଭାଲୁ। ଏଠାନକେ ପାଏନ୍ ପିଉଥିଲା ପୁରା। ଦେଖ, ଏଟା ଖାଲ ମାନେ ପୁରା କେନ୍ତା ଅଛେ। ତ ତାର୍ ପାଏନ୍ ପିଇବାର୍ ଜାଗା ତ ତମେ ଦେଖଲ, ଆଉ ସେ ଭାଲୁ ମାନକେ ତ ଜାମ୍ ବହୁତ ଭଲ୍ ଲାଗ୍ସି, ଜାନିଥିବ। ତ ଆ ଦେଖ, ଜାମ୍ ଗଛ୍ ବି ଇଟା ଦେଖ। ବୋଇଲେ ଆମେ ଇଟା ଇ କଥା ଥି ପୁରା ରାଜି ଅଛୁଁ, 100, ପୁରା 200% ରାଜି ଅଛୁଁ ଯେ ଇଠାନେ ଭାଲୁଟା ରହୁଥିଲା। ଜଙ୍ଗଲ ବି ବନେ ଅଛେ, ସାୟଦ୍ କେନ୍ ଆଡ଼େ ପଲେଇ ଯାଇଥିବା ନ ସେ ଭାଲୁ ଲକଡାଉନର ଲାଗି। ଆ ଦେଖ, ଆ ଦେଖ, ଇଟା କାଣା ଦେଖ, ଛତି। କାଣା ଇଟା, ଛତି ବାଗିର୍ ଲାଗୁଛେ ମତେ। ଯଦି ନୂଆ ଜିନିଷ୍ ବୋଇଲେ କମେଣ୍ଟ କର, ଆଉ ଛତି ବାଗିର୍ ଲାଗୁଛେ ବୋଇଲେ 1000 ସବସ୍କ୍ରାଇବର କର। ତ ଆଗକେ କେନ୍ କେନ୍ ଆଡ଼େ ଯିମା ମୁଇଁ ଟିକେ ଭାବି ନି ପାରବାର୍, ଟିକେ ରେଷ୍ଟ ନେମା ଇଠାନେ। ଠିକ୍ ଅଛେ।